ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଇଟା ହଉଛେ ବେଲ୍ହୋ ବେଲିଆ ଟାଇମ୍। ଟାଇମ୍ ହେଇଯାଇଥିବା ନ ଇଟା 6:30, 6 ହେନ୍ତା ଟାଇମ୍ ହଉଥିବା। ତ ବାକି ସବୁ କାମ୍ ବନ୍ଧା ଚତ୍ରା ଯାହା ବି ବେଲ୍ହୋ ବେଲିଆର୍ କାମ୍ ଥି ସବୁ ସରିଯାଇଛେ। ତ ଇଟା ମହାରାଜ କେନେ ତୁନ୍ ଶାଗ୍ ଆନିଥିଲେ ଦୁଇପହରରୁ, ଦୁଇପହରରୁ ବେଲେ ହେ 12 ବଜେ ଆଡ଼କେ। ତ ସେ ସବୁ ରଖା ହେଇଥିଲା। ଦୁଇପହରର ଖାନା ପିନା ବନାବାର୍ ଥି ଟିକେ ଟାଇମ୍ ମାନେ କି ଲେଟ୍ ହେଇଯାଏସି, ତ ବେଲେ ମୁଇଁ ଭାବଲି କି ଇଟା ରଖିଦେଇଥିସି ଯେ କିନି ସନ୍ଧ୍ୟା ବେଲକେ ଇଟା ଆରାମସେ ମାନେ କି କାଟି ବାଛି କରି ରଖିନେମି ଫ୍ରିଜରେ ବୋଲିକରି। ତ ଇଟାକେ ମୁଇଁ ମୁନଗା ଇଟା ଦେଖୁନ୍, ଆଉ ମୁନଗା ଆନିଛନ୍, ଖଡ଼ା ଆନିଛନ୍, ମାଖନ୍ ଆଉ ସାଦା ଭାଜି। ସାଦା ଭାଜି ବେଲେ ଯେନ୍ ଲେହେଟିଆ ଭାଜି ପଖାଲ୍ ଥି ବରି ଉଇଲ୍ ଦେଇକରି ଯେନ୍ତା ଭାଜଲେ ଖାଇକି ମଜା ଲାଗ୍ସି କିନି ପଖାଲ୍ ଥି, ତ ସେଟା ଆନିଛନ୍। ଆଉ ବାକି ଆନିଛନ୍ ପିଆଜ୍, ପାତଲଘଣ୍ଟା ଆଉ ଲେସୁନ୍। ତ ଏତ୍କି ଜିନିଷ୍ ଆନିଛନ୍। ତ ମୁଇଁ ଭାବଲି ମୁନଗାକେ ଯେତେବେଲେ ରଖୁଛେଁ, ଲମ୍ବା ଲମ୍ବା ମୁନଗା ମାନେ ବେଲେ କିନି ସେ ଫ୍ରିଜ୍ ଥି ଟିକେ ମାନେ ଅସୁବିଧା ହେସି ରଖବାର୍ କେ। ତ ସେଥିର୍ଲାଗି ମୁଇଁ ସେଟାକେ କିନି ଏନ୍ତା ଛୋଟ୍ ଛୋଟ୍ କାଟି ଦଉଛେଁ, ଯେତେବେଲେ ବି ରାନ୍ଧମି କିନି ମତେ କାଟବାର୍ କେ ବି ଆଉ ନାଇଁ ପଡ଼େ। ତ ଏନ୍ତା ଯଦି ଟାଇମ୍ ଅଛେ କିନି ଆପଣମାନକର୍ ପାଖ୍କେ ବେଲେ ଏନ୍ତା କାମ୍ ମାନେ ଏନ୍ତା କରିଦେବେ ହେଲେ କିନି ଆପଣମାନଙ୍କୁ ବି ନିଜକେ ଉସାସ୍ ଲାଗ୍ବା, ଯେତେବେଲେ ବି ରାନ୍ଧବେ ସିଧା ଏନ୍ତା ବହରେଇକିରି ରାନ୍ଧି ପାରବେ, କାଟବାର୍ କେ ନା ପଡ଼େ। ତ ହେଥିଲାଗି ମୁଇଁ ଇଟା ଏକ୍ ସରିଆ କାଟିକିରି ରଖି ଦଉଛେଁ। ଦେଖୁନ୍, ମାହି ଇନ ଅଛେ, ମୋର୍ ହେଲ୍ପ କରି ଲାଗୁଛେ। ଏ ମୁନଗାକେ ଖାଲି ଭର୍। ଆଉ ହେ ଖଡ଼ାକେ ଥି ଦେଇଥା, ଖଡ଼ାକେ ପଛେ ଭର୍ମା। ଗାଇଜ୍ ମାନେ ଦେଖୁଛନ୍, ଆମର୍ ବେଟି କେନ୍ତା କାମ୍ କରୁଛେ କହେମି ନି ମୁଇଁ? ହଁ। ମୋର୍ ସୁନା କେନ୍ତା କାମ୍ କରୁଛେ କହେମି? ହଁ। ଦେଖ ଗାଇଜ୍ ମାନେ, ମୋର୍ ବେଟି କେନ୍ତା ସୁନ୍ଦର କାମ୍ କରୁଛେ, ଥକି ଗଲାନ, ଗହଦି ଗଲାନ ରେ ଆହା। ତ ମୋର୍ ବେଟି ହେନ୍ତା ବହୁତ ସାରା କାମ୍ କରସି ନା ବେଟା? ହଁ। ବହୁତ ସାରା କାମ୍ କରସି। ମୋର୍ ମୁଡ଼୍ ବି ଟିକେ ଆଉ ଇଟା ଇହାଦେ ମୁଇଁ ଖଡ଼ାକେ, ଇଟା ମହାରାଜ ଖଡ଼ା ଆନିଥିଲେ ଏନ୍ତା ଖଡ଼ା। ଆଉ ଖରା ମାସେ କିନି ଏନ୍ତା ଖଡ଼ା ବେସାର ଟିକେ ଦେଇକିରି ଭାଜବ ବେଲେ ବହୁତ ଭଲ୍ ଲାଗ୍ସି। ତ ହେଥିଲାଗି ମୁଇଁ ଇଟା କାଟି କାଟିକିରି ଥୁଇ ନେମି, ଇହାଦେ ରଖୁଛେଁ ବେଲେ କିନି ମୁଇଁ ଭାବଲି କାଟି କାଟିକିରି ଥୁଇ ନେଲେ ଟିକେ ସୁବିଧା ହେସି ଯେତେବେଲେ ରାନ୍ଧବ। ତ ଚାଲୁନ୍ ମୁଇଁ ଇଟାକେ ରଖି ରୁଖା ଦେସି, ତାପରେ କଥା ହେମା। ତ ସବୁ ତୁନ୍ ଶାଗ୍ ମାନଙ୍କୁ ଯେନ୍ ଯେନ୍ ଥି ଭରବାର୍ ଥିଲା ସବୁ ଭରି ଭୁରା ଦେଲି। ତାର୍ ପରେ ଇହାଦେ ମୁଇଁ ଇନ ଫ୍ରିଜରେ ରଖିଦେମି। ଆଉ ମୁଇଁ କିନି ମୋର୍ ରନ୍ଧା ଘରର୍ ଲାଗି ଗୁଟେ ନୂଆ ଗୁଟେ ବହରେଇଛେଁ ରେକ୍ ବାଗିରଟା, ଯେନ୍ଟା କି ଆପଣମାନେ ଦେଖିଥିବେ ମୁଇଁ ବସିଥିଲି ବେଲକେ। ତ ସେଥି କିନି ଚାରିଟା ଅଛି, ବାକି ସେନ କିନି ଟିକେ ଛୋଟ୍ ଅଛି ମୋର୍ ଯେନ୍ ମାନେ କି ସ୍ଲାବ୍ ଯେନ୍ ଅଛି ରନ୍ଧା ଘରର୍, ତ ଟିକେ ଛୋଟ୍ ଅଛି, ତ ଚାରିଟା ଡବା ନାଇଁ ଧରାଲା। ମୁଇଁ ବେଲେ ଗୁଟେ ଭାବଲି କି ଫ୍ରିଜରେ ରଖିଦେସିଁ ଯେ କିନି କାଏଁ ତୁନ୍ ଶାଗ୍ ବି ରଖି ହେବା, ଆଉ ହେଥିଲାଗି ଫ୍ରିଜରେ ରଖିଦେଇଛେଁ ଗୁଟେଟାକେ। ଆଉ ତାର୍ ପରେ ଇଟା ମୁଇଁ ଉଇଲ୍, ଲମରି ଲମରି ଉଇଲ୍ ଆନିକେ କହିଥିଲି ପଖାଲ୍ ବାସି ଥି ଖାଇବାର୍ ଲାଗି। ଭଲ୍ ଲାଗ୍ସି ଲମରି ଲମରିଟା ଯେନ୍ ଥିସି କିନି, ଗୋଲ୍ ଗୋଲ୍ଟା ମତେ ଏତେ ଭଲ୍ ନାଇଁ ଲାଗେ, ମାନେ ଟେଷ୍ଟଟା ତ ଗୁଟେ ଆଏସି, ବାକି ଲମରି ଲମରିଟା ଗୁଟେ ଭଲ୍ ଲାଗ୍ସି ଧରିକିରି ଖାଇବାର୍ ଲାଗି ଗୁଟା ଗୁଟା। ଆଉ ହେଥିର୍ଲାଗି ତ ଇଟା ଦେଖୁନ୍ ଆଚାର୍ ଡବା ଗଲା ବର୍ଷର୍ଟା ଇଟା, ଆଉ ପାଏନ୍ ବୋତଲ୍ ମାନେ ବି, ତ ସେ ସବୁ କିନି ମୁଇଁ ତରାକେ କୁଚି ନେଇଥିଲି। ତ ସେଟାକେ ସବୁ ବହରେଇକିରି ଇହାଦେ ସଫା କରମି। ଏଥର ଫେର୍ ଆମ୍ ଇଟା ହେଲେ ଆଚାର୍ ବନେଇ ବୁନା ହେବା, ତ ସେଥିର୍ଲାଗି ମୁଇଁ ଇଟା ମାନଙ୍କୁ ସବୁ ଇହାଦେ ଧୁଇ ଧୁଆ କରି ରଖିଦେଇଥିବି ଯେ ଯେନ୍ତା ଆଚାର୍ ବନାଲା ବେଲକେ ଆଉ ଧୁଇବାର୍କେ ନାଇଁ ପଡ଼ବା। ଆଉ ଇ ତଲ୍ଟା କିନି ବହୁତ୍ ଦିନ୍ ହେଇଗଲାନ ନାଇଁ ପୁଛୁଥି, ବେଲେ ମୁଇଁ ଆଜକା ଇଟା ବହରାଲି ବେଲକେ ବହୁତ୍ଟେ ଧୁଇଲ୍ଟେ ବାହାରଲା, ବେଲେ ମୁଇଁ ଭାବଲି କି ଇଟା ଚାଲ ପୁଛି ପୁଛା ଦେସିଁ ଏକ୍ ସରିଆ, କାଁଜେ ବେଲେ ସବୁ ଜିନିଷ୍ ବହରେଇକିରି ଘାଏ ପୁଛ୍ କହେଲା ବେଲେ ବହୁତ୍ଟେ ଇଏ ଲାଗ୍ସି। ଆଉ ଆଜକା ସବୁ ପ୍ରାୟ ଖାଲି ହେଇଛେ ମୋର୍ ହେ ସ୍ଲାବଟା, ତ ମୁଇଁ ଭାବଲି କି ଆଜକା ପୁଛିକିରି ନ ରଖମି ଯେନ୍ଟା ବି ରଖମି। ତ ଦେଖୁନ୍, ଏଇଟା ସବୁ ବାଲ୍ଟି କାଁକଡ଼ା। ଇ ତଲେ କିନି ମୁଇଁ ହେନ୍ତା କିଛି ଜିନିଷ୍ ନାଇଁ ରଖେଁ, ଖାଲି ଇଟା ଅଛେ, ମୁଢ଼ି ଅଛେ, ଅଟା ଅଛେ ଆଉ ଚାଉଲ୍ ଅଛେ, ଅଲୁଆ ଚାଉଲ୍, ଯେନ୍ଟା କି ମୁଇଁ ପିଠା କରବାର୍ ଲାଗି ୟୁଜ୍ କରସିଁ। ଆଉ ଗ୍ରାଇଣ୍ଡରଟା ଅଛେ। ଉସାସ୍ ଉସାସ୍ ଜିନିଷ୍ ରଖସିଁ, ବେଶୀ ଓଜନଟା ବି ନାଇଁ ରଖେଁ। ଚାଉଲ୍ ବି ରଖସିଁ ଯେ ଚାଉଲ୍ ବହୁତ୍ କମ୍ ରଖସିଁ, 2 କେଜି 3 କେଜି ହେନ୍ତା ଥିସି, ନାଇଁ ତ ମତେ ଡର୍ ଲାଗ୍ସି କି ଇଟା ଭାଙ୍ଗି ନାଇଁ ଯାଉନ କହିକିରି। ଆଉ ଇ ପଥର୍ ମାନେ ଘାଏକେ ଭାଙ୍ଗି ଯାଏସି। ଆଉ ସେ ଯେନ୍ ଆମେ ନୂଆ କରି ବି ଆନିଥିଲୁଁ କିନି, ହେତ୍କି ବେଲେ ବି ଗୁଟେ ଚରକି କିରି ଭାଙ୍ଗି ଯାଇଥିଲା। ତ ଦେଖୁନ୍, ଇଟା କିନି ବାସି ଥିର୍ ମୁଇଁ ରଖିଥିସି। ବାସି ଥିର୍ କେ ମୁଇଁ ସହଜେ ପକାଏ ନାଇଁ। ମତେ କିନି ବାସି ଥିର୍ କେ ମିଶେଇ ମିଶେଇ କିରି ପଖାଲ୍ ଥି ଖାଇଲେ ବହୁତ ହି ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। ତ ହେଥିର୍ ଲାଗି ମୁଇଁ ବାସି ଥିର୍ କେ ରଖିଛେଁ ଇଟା। ତ ସେ ବଢ଼ିଆଟେ ଗଞ୍ଜେଇ ଥିଲା, ତ ସେଟାକେ ମୁଇଁ ରୁକି ଦେଇଛେଁ ଆଉ ସେ ଗଞ୍ଜକେ ମାଞ୍ଜି ଦେମି। ଆଉ ଟିକେ ଟିକେ ତୁନ୍ ଶାଗ୍ କି ଭାତ୍ ପଖାଲ୍ ଯେନ୍ଟା ବି ଟିକେ ଟିକେ ଥିବା ଆଉ ବଡ଼େ ବଡ଼େ ଡିଚ୍କି କଢ଼େଇ ମାନେ ଲଟ୍କା ଚିଟ୍କା ହେଇଥିବା କିନି ବେଲେ ମତେ ଦେଖିକରି କେନ୍ତା କେନ୍ତା ଲାଗ୍ସି। ମୁଇଁ ହେଥିର୍ ଲାଗି କିନି ଗୁଟେ ଛୋଟ୍ ଛୋଟ୍ ଗିନା ମାନକେ ଖାଲି କରିଦେସି। ଆଉ ପଖାଲ୍ ଥିବା କି ଭାତ୍ ଥିବା ବେଲେ ଖୁରି କି ଗଞ୍ଜ ମାନକେ ରଖିକିରି ବଡ଼୍ ବଡ଼୍ ସାମାନ୍ ମାନେ ସବୁ ମାଞ୍ଜି ଧୁଇ ଦେସି, ହେଲେ ଟିକେ ସେ ଜାଗାଟା ସଫା ଲାଗ୍ସି। ତ ଦେଖୁନ୍, ଇଟା ମୁଇଁ ସବୁ ଧୁଇ ଧୁଆ କରି ରଖିଦେମି। ଆଘୋ କିନି ତୁନ୍ ଶାଗ୍ ଯାହା ଥିସି ସବୁକେ ଥରେ ଖଲଖଲେଇ ନେସି ଆଉ ବାଲ୍ଟି ଥି ରୁକି ଦେସି। ମୁଇଁ ସିଙ୍କରେ କିଛି ବି ନା ପକାଏ। ଆଉ ଯେନ୍ଟା ପଡ଼ିଥିସି ହେଲେ ବି ସେଟା ବହରେ ଆନ୍ସି, କାଏଁଜେ ବେଲେ ଜମା ହେଇଗଲେ ତାହାର ଫିର୍ ସିଙ୍କଟା କିନି ପାଏନ୍ ଯିବାରଟା ପ୍ରୋବ୍ଲେମ୍ ହେଇଯିବା। ତ କୁକର୍‌କେ ଆଘୋ ଟିକେ ମାଞ୍ଜି ଦେଲି, ତାର୍ ପରେ ମୁଇଁ ଇନ ଦାଏଲ୍ ଟିକେ ବସେଇ ଦେସି। ମୁଗ୍ ଦାଏଲ୍ ଟିକେ ବସାମି, ହଲ୍ଦି ଟିକେ ଦେଇକରି, ହଲ୍ଦି ନୁନ୍ ଟିକେ ଦେଇକରି କହ ତ। ଆଉ ଦାଏଲ୍ ବସେଇ ସାରଲା ପରେ ବାକି କାଁ କାଁଟା ରନ୍ଧା ହେବା। ହେଁ? ମଟରର ସାକି? ମାଇ କାଣା କହୁଛେ ଦେଖୁନ୍, ମଟରର ସାଇକେଲ ପୁରେଇ ଦେମି। କେନ୍ତାଟା କହେସନ୍ ବେଟା ଏଟା? ଫେର୍ ଚପଲ ପିନ୍ଧିକିରି ଭିତରକେ ଆସ୍ଲୁ। ଚାଚାକେ ବି ମନା କରସି, ତତେ ବି ମନା କରସି, କେନ୍ତା କଥା ନା ମାନବା? ଦେଖୁନ୍ ଫ୍ରେଣ୍ଡ ମାନେ, ଇ କଥା ବିଲକୁଲ ନା ମାନବା, ଖାଲି ଚପଲ ପିନ୍ଧି ପିନ୍ଧି ଭିତରକେ ଢୁକି ଯାଉଛି। ଜୟ କରସୁନି ଇ ଘରେ। ଆଉ ଯା ରଖି ଆବୁ। ଘାଏ ମଟରର ସାଇକେଲ କହୁଛେ, ହେଲେ ଘାଏ ଚପଲର ସାଇକେଲ କହୁଛେ, କାଣା କହୁଛେ ଯେ ଭୁରକୁଟୁଟା କେ ଜାନିଛି। ପିକଅପର ଚାବି। ପିକଅପର ଚାବି କେନ୍ତା ମୁଇଁ ରଖିଛେଁ? ମୁଇଁ ପିକଅପ୍ ଚଲାସି ବେ? ହଁ, ପିକଅପ୍ ଚଲାସି। ମୁଇଁ ଚଲାସି। ଦେଖୁଛ? ଦେଖ, ତୋର ବାଲ ଛୋଟେ ଛୋଟେ ହୋତେ ଯାଉଛେ। ହଁ, ଏବେ। ତ କାମ୍ କରବାର୍ ଆଗରୁ ଟିକେ ବଡ଼ା ଜୋର୍ ଶୋଷ୍ କରୁଥିଲା ବେଲେ ପାଏନ୍ ଟିକେ ପିଇଦେସି। ଠାଡ଼େ ଠାଡ଼େ ପାଏନ୍ ପିଉଛେଁ, ସେଟା ବି ଆପଣମାନେ କହେବେ ଦିଦି ଠାଡ଼େ ଠାଡ଼େ ପାଏନ୍ ନାଇଁ ପିଅନ୍ ବୋଲି। ତ କେତେବେଲେ କେନ୍ତା ମୁଇଁ ଏନ୍ତା ପାଏନ୍ ପିଇଦେସି, ଘାଏ ଅଧେ କହ ତ, ପ୍ରାୟ ନାହେଲେ ମୁଇଁ ବସିକରି ହିଁ ପିଇସି। ତ ଇଟା ମାହି ଆନିଛେ କାଁ କାଣା ଖାଏବାର୍ଟା, ଲିଚି ଯେନ୍ ଜୁସ୍ ନାଇଁ ଥିସି କେନ୍ ସେଟା ଆନିଛେ, ଆଉ ଚକୋଲେଟ୍ ଆନିଛେ, ଯେନ୍ଟା କି ସେ ମତେ କହୁଛେ କି ୟା ଯା ଧର୍, ତୋର୍ ଲାଗି ଆନି ଦେଇଛେଁ ବୋଲି। ତ ସେଥିର୍ଲାଗି ମୁଇଁ ଟିକେ ଟେଷ୍ଟ କରି ଦେଖିଲି, ଆଉ ତାହାକେ ଟେଷ୍ଟ କରବା ବଢ଼ିଆ ଲାଗୁଛେ ବଲବ ବେଲେ ଖୁସ୍ ହେଇଯାଏସି। ତାର୍ ପରେ ଇନ ମୁଇଁ ଇହାଦେ ମହାରାଜକେ କାମ୍ ଦେଇଛେଁ, ଆଉ ତାହାକୁ କହେଲି କି ଟିକେ କଟା ବଛା ହେଲେ କରି ଲାଗ ତ, ଆଘ କେଡ଼େ ସୁନ୍ଦର କରି ଲାଗୁଥିଲ ସବୁ ଜିନିଷ୍, ଇଥର କାଁ ହେଲା ଯେ କରି ନାଇଁ ଲାଗବାର୍ କହିକିରି। ତ ସେ କହେଲେ, ହଁ ଦିଅ ସେନେ କାଟି ବାଛି ଲାଗମି। ଆଉ ସେ କିନି କାଁଜେ ନାଇଁ କରି ଲାଗନ୍ ଜାନିଛ? ସେମାନେ କହେସନ୍ କି ନି, ଭିଡିଓ ଥି ବହୁତ ଲୋକ୍ ଅଛନ୍ ଯେନ୍ ମାନେ କମେଣ୍ଟ କରସନ୍ କି ତୁମର୍ ବର୍ କେନ୍ତା କାମ୍ କରସନ୍, ଘରର୍ କାମ୍ କରସନ୍, ମାନେ ଆମକେ ତ କେଭେ ନିହେ କହନ୍, ବାକି ବହୁତ ଲୋକର୍ କମେଣ୍ଟରେ ଇ ଜିନିଷ୍ ମାନେ ଆଏସି, ମୁଇଁ ଦେଖସିଁ। ଯଦି ତାର୍ ବର୍ ଟିକେ ବି ଯଦି କାହାକେ ହେଲ୍ପ କରିଦେବା ତାର୍ ମାଏଝିକେ ବେଲେ କିନି, ମାଏଝି ବୋଇଲିନ ଫିର୍, ଲେଡିଜ୍ ଲେଡିଜ୍ କହେବ କହିକିରି ଜଣେ ମତେ କାଲ୍ କହିଥିଲେ, ତ ବାହାରି ଯାଏସି ମୁହୁଁନୁ। ସମ୍ବଲପୁରୀ ଭାଷା ଏ, ଦେହାତି ଭାଷା ଏ ବେଲକେ। ଲେଡିଜ୍ ମାନେ ହେଇକରି ବି ତ ଆମେ ହଜବେଣ୍ଡ ମାନକର୍ ସପୋର୍ଟ କରୁଛୁଁ, ମାନେ କି ତାଙ୍କର୍ ସାଙ୍ଗେ ମାନେ ଦୁଇ ପଇସା ଇନକମ୍ କରିକିରି ତାଙ୍କର୍ ହାତ୍ ବଟଉଛୁଁ। ତ କାଁ ହେଇଗଲା ଯଦି ହଜବେଣ୍ଡ ଗୁଟେ ତାର ମାନେ ୱାଇଫ୍‌ର ଯଦି ସାଥ୍ ଦେଲା, ମାନେ କିଛି ବି କାମରେ ହଉ ସେଟା, ତ ହେତି କିଛି ଖରାପ ବି ଭାବବାର୍ ନୁହେଁ। ଲେକିନ୍ ଲୋକର୍ ଗୁଟେ ଗୁଟେ ସୋଚ୍ ଥିସି ନା କି ଲୋକ୍ ଗୁଟେ ମାଏଝିରେ ହେଲ୍ପ କରି ଲାଗ୍ବା କି ନି ବେଲେ ସେ ଖରାପ ହେଇଯାଏସି। ହେଥିର୍ ଲାଗି ତ ମୁଇଁ ତୁମକୁ ଗାଲ୍ ଦେସି। ବେଟି, ମୁଇଁ ଆଏଜ୍ ମଦତ କରିଛେଁ ବେଟି। ରୋଜ ଦିନ ହେନ୍ତା ମଦତ କର, ଯେ ମଦତ କରବା ନି, ଭେରି ଗୁଡ୍ ବନସି। ହଁ ବେଟି। ହଁ। ଦେଖ, ଆଜ କାମ କରି କରି ଥକି ଯିସି ନି। ହଁ। ହଁ, ହେଥିର୍ ଲାଗି ଆଜ୍ କାଟି ଲାଗୁଛେ। ମଦତ କରବା। ହଁ ବେଟି, ଭେରି ଗୁଡ୍ କୁହିନି। ମୁଇଁ ରୋଜ ମଦତ କରମି, ହେଁ? ଭେରି ଗୁଡ୍ କୁହିନି। ମୋର୍ ବେଟା ଆଜକା ମୋର୍ ସାଙ୍ଗେ ଶୁଇବାକ୍ ନି ଗା। ହେଁ? ନାଇଁ ଶୁ। ଏଟା କିନି ଖରାପ ଲୋକର୍ ସୋଚ୍ ଏ, ଜାନଲ? ମାନେ ଦେଖ, ଯଦି ଆଜକାଲିର ଜମାନାରେ, ହେଁ ଗୋ, ଆଜକାଲିର ଜମାନାରେ କହୁଛେଁ କାଁ, ଲେଡିଜ୍ ଗୁଟେ ନିଜର ବରର ହେଲ୍ପ କରୁଛେ କି ନି? ମାନେ ପଇସା ପତର କମାବାର୍ ଥି କି କିଛି ଥି ବି ଗା, ହେନ୍ତା କରୁଛେ କି ନି? ତ ଲୋକ୍ ଗୁଟେ କାଁ ହେଲା ଯଦି ଟିକେ ମାନେ ଲେଡିଜ୍ ମାନଙ୍କର ଟିକେ ହେଲ୍ପ କରିନେଲେ? ଅସୁବିଧା କାଣା ହେଇଯାଉଛି? ଲୋକ୍ ମାନେ କହେବେ, କହିଦିଅ ନା, କହ। ଲୋକମାନେ କହେବେ ଯେ କାଣା କରବେ କହିକରି। ଲୋକ୍ ତ ଭଲ୍ କଲେ ବି କହେସନ୍, ଖରାପ କଲେ ବି କହେସନ୍। कुछ तो लोग कहेंगे, लोगों का काम है कहना, छोड़ो बेकार की बातों में, कहीं बीत न जाए रैना। कुछ तो लोग कहेंगे, लोगों का काम है कहना। ତ ଖଡ଼ା ଆଲୁ କାଟି ସାରିକିରି ତାର୍ ପରେ ମୁଇଁ ଇଆଡ଼େ ସିଝେଇ ଦଉଛେଁ ଟିକେ ବାଗିର୍। ଆଉ ସବୁ ଜିନିଷଟା ମୁଇଁ ହେନ୍ତେ ବି ସିଝେଇ କରି ନ ରାନ୍ଧସି। ଆଉ ମୋର୍ ତଣ୍ଟି ଆଜକା ପୁରା ବସି ଯାଇଛେ, ଫ୍ରିଜ୍‌ର ପାଏନ୍ ପିଇଛେଁ ଫିର୍ ସେ। କାଲ୍ ରାତିକା କିନି ଆମେ AC ଟିକେ ଲଗେଇକିରି ଶୁଇ ଦେଖମା କହେଲି ମୁଇଁ, ଆଉ ଏଇଟା AC ଲଗେଇକିରି ଶୁଇଥିଲୁ ବେଲେ କିନି ମୋର୍ ତଣ୍ଟି ପୁରା ନାଇଁ କହନ ବସି ଯାଇଛେ, ଟିକେ ଆୱାଜଟା ଅଲଗା ଲାଗୁଥିବା। ତାର୍ ପରେ ମୁଇଁ କିନି ଖଡ଼ା ଆଲୁଥି ହଲ୍ଦି ନୁନ୍ ଦେଇକରି ସିଝେଇ ଦେଲି। ଆଉ ଦର୍ ଦର୍ ସିଝା ହେନ୍ତା ସିଝାମି। ତ ସିଆଡ଼କେ ବସାମି, ଇହାଦେ ମୁଇଁ ପାତଲ୍ ଘଣ୍ଟା, ଇଟା ଭେଣ୍ଡି ପାତଲ୍ ଘଣ୍ଟା, ବେସାର୍ ନାଇଁ ଦିଏଁ, ଖାଲି ଭେଣ୍ଡି ପାତଲ୍ ଘଣ୍ଟା କରମି, ଯେନ୍ଟା କି ବହୁତ୍ ଭଲ୍ ଲାଗ୍ସି। ମହାରାଜକେ କହେଲି, ଦିଅ ଟିକେ ଇଟା ମିର୍ଚା କାକଡ଼ା କାଟି ଲାଗ ବୋଲିକରି। ତ ସେ କହୁଛନ୍, ସବୁକେ ବସେଇନେ, ସବୁକେ ଦେଇନେ କହୁଛନ୍, ବେଲେ କରବ କାଣା ସେନୁ ତମେ ବୋଲିକରି ମୁଇଁ ତାହାକୁ କହୁଥିଲି। ଏଟା ସବୁ ତ ମୁଇଁ ବସେଇଦେବି, ସବୁ କରିଦେବି, ବେଲେ ତମେ ଖାଲି ଘାଣ୍ଟି ଦେବ କେଁ ଟିକେ ବୋଇଲି। ବେଲେ ରିସ୍ମି ହେଇଯାଉଥାନ୍ ମତେ ପୁରା। ଆଉ ତାକର୍ ସାଙ୍ଗମାନେ ଫେର୍ ଟାକିଥିଲେ ଇ ଟାଇମ୍‌ରେ, ଆ ଯିମା କେନ୍‌କି ଗୁଟେ ବୋଲିକରି। ତ ମୁଇଁ କହୁଥିଲି କି ମୁଇଁ ମସଲା ବାଟୁଛେଁ, ମୋର୍ ମସଲା ନାଇଁ ବାଟବାର୍ ତକ୍ ତମେ କାହିଁ ବି ଯେଇ ନାଇଁ ପାର ବୋଲି। ତ ସେ ହେଟା ଠାଡ଼୍ ହେଇକିରି ଜୁଗିଥାନ୍ ମତେ କି କେତେବେଲେ ଇ ମସଲା ବାଟି ସାରବା ଆଉ ମୁଇଁ ଇଟା ପଲାମି ବୋଲିକରି। ତ ହେଥିର୍ଲାଗି ତ ଇଟା ଦେଖୁନ୍, ମୁଇଁ ମସଲା ଟିକେ ବାଟୁଛେଁ, ଯେନ୍ଟା କି ମୁଇଁ ଆଲୁ ଆଉ ଖଡ଼ାରେ ଦେମି। ଖଡ଼ା ଆଲୁରେ କିନି ଟିକେ ବାଗିର୍ ସୁର୍ସୋ, ଜିରା, ଲେସୁନ୍, ପିଆଜ୍, ମାନେ ସବୁଟା ଟିକେ ଟିକେ, କେନ୍ସିଟା ଜହ ନାଇଁ କି କମ୍ ନାଇଁ, ସବୁଟା ମିକ୍ସ କରିକିରି ବାଟ୍‌ବ କିନି ବେଲେ ବେଶୀ ଭଲ୍ ଲାଗ୍‌ସି। ଆଉ ଦେଖୁନ୍, ଏଟା ସିଝିଗଲା। ତାର୍ ପରେ ଭେଣ୍ଡିକେ ମୁଇଁ କିନି ଆଘ ତେଲ୍ ଥି ଟିକେ କର୍ ଭାଜି ଦେମି, ଉଲ୍ଚି ଦେମି। ତାର୍ ପରେ ପାତଲ୍ ଘଣ୍ଟା ଯେନ୍ତା ଭାଜ୍‌ସୁଁ ହେନ୍ତା ଭାଜିକିରି ପକେଇଦେମି, ଖାଲି ହେତ୍କି ନ। ଆଉ କିଛି ବି ବେସାର୍ କାଁକାଟା ଦିଆ ନାଇଁ ଲାଗେ। ତ ସବସେ ପହେଲା ମୁଇଁ ଇନ ଦାଏଲ୍ ଟିକେ ପରଝି ଦଉଛେଁ, ମୁଗ୍ ଦାଏଲ୍ ଏ। ମୋର୍ ପାଖେ ଶୁଖା ମିର୍ଚା ନାଇଁନ, ତ କଞ୍ଚା ମିର୍ଚାରେ ମୁଇଁ ପରଝି ଦଉଛେଁ ଆଉ ପିଆଜ୍ ଟିକେ ଦେଇଦେମି। ହେନ୍ତା ତ ମୁଗ୍ ଦାଏଲ୍‌ରେ କିନି ଲେସୁନ୍ ଦେଲେ ବେଶୀ ଭଲ୍ ଲାଗ୍‌ସି, ହେଲେ ଫେର୍ କେତେ ଚତୁରାମି ବେଲି ଆଉ କିନି ପିଆଜ୍ ଟିକେ କାଟିଥିଲି, ଇଟା କିନ ଦେଇ ଦେଇଛେଁ। ଆଉ ଦେଖୁନ୍, ଇଟା ମୁଗ୍ ଦାଏଲ୍ ମୋର୍ ଭଲ୍ ହେଇକିରି ସିଝି ଯାଏସି। ବେଶୀ କିରି କିନି ଗଞ୍ଜେ ସିଝାବ ମୁଗ୍ ଦାଏଲ୍ ବେଲେ ନାଇଁ ସିଝେ। କେନ୍ତା ଯେ ଅଗବା ଦୁଇ ଲୋକର୍‌ଟା କେନୁ ସିଝବା, ଦୁଇ ଲୋକର୍ ତିନ୍ ଲୋକର୍‌ଟା ଖାଲି ଗଡ଼ଗଡ଼ୁଥିସି। ଆଉ କୁକର୍‌ରେ ସିଝେଇ ଦେବ ବେଲେ ରବର୍ ଛାଡ଼ି ଯାଏସି ପୁରା। ବେଶୀ ରବର୍ ଛାଡ଼ଲେ ବି ଭଲ୍ ନାଇଁ ଲାଗେ ଦାଏଲ୍ ମାନେ, ଘେଙ୍ଗଲ୍ ବିଛଲ୍ ଲାଗ୍‌ସି। ତ ହେଥିର୍ଲାଗି ମୁଇଁ ଟିକେ କମ୍ କମ୍, ମାନେ କି ଟିକେ ଦାନେଦାର୍ ଯେନ୍ତା ଥିବା ହେନ୍ତା ସିଝାସି। ତ ଦେଖୁନ୍, ସୁର୍ସୋ ତେଲ୍ ଦେଇଦେଲି, ଆଉ ତାର୍ ପରେ ପିଆଜ୍ ଟିକେ ବାଗିର୍ ଥିଲା ଯେନ୍ଟା କି ମୁଇଁ ଭାଜି ଦେଇଛେଁ। ତାର୍ ପରେ ମସଲା ଯେନ୍ ବାଟିଥିଲି ସେଟାକେ ବି ଇଆଡ଼େ ଦେଇଦେଲି। ଆଉ ସିଆଡ଼େ ମୁଇଁ ବସଉଛେଁ ଭେଣ୍ଡି ପାତଲ୍ ଘଣ୍ଟା। ତ ସେନ ମୁଇଁ ସୁର୍ସୋ ଦେଇଛେଁ, କଞ୍ଚା ମିର୍ଚା ଦେଇ ଦେଇଛେଁ, ବାସ୍ ହେତ୍କି। ଆଉ ଭଲସେ ଭାଜିକିରି ତାର୍ ପରେ ପାତଲ୍ ଘଣ୍ଟାକେ ବି ପକେଇଦେବି। ଏନ୍ତା କରିକିରି କିନି ବିନା ବେସାର୍‌ରେ ବି ଭେଣ୍ଡି ଖଟା କରବେ ହେଲେ ଭଲ୍ ଲାଗ୍‌ସି। ଆଉ ଇଆଡ଼େ ଦେଖୁନ୍, ମୁଇଁ ମସଲାରେ ଦେଇ ଦେଇଛେଁ ନୁନ୍ ଟିକେ, ଆଉ ହଲ୍ଦି ଟିକେ ଦେଇଦେମି, କଲର୍ ବାଲା ମିର୍ଚା ଟିକେ ଦେଇଦେମି। ଆଉ ହେତ୍କି ଜିନିଷ୍ ହିଁ ଲାଗ୍‌ବା, କାଁଜେ ବେଲେ ଜିରା, ସୁର୍ସୋଟା ତ ମୁଇଁ ବାଟିକିରି ହେଟା ଦେଇଛେଁ ନ ମସଲାଥି। ତ ବାସ୍ ହେତ୍କି ଜିନିଷ୍ ଦେଇକିରି ଇଟାକେ ଟିକେ ଭାଜି ହେବାର୍‌କେ ଦେମି ମସଲାକେ। ପାଏନ୍ ଟିକେ ଦେଇ ଦେଇଥିଲି ଡାବିକିରି, କାଁଜେ ବେଲେ ପାଏନ୍ ଟିକେ ଦେଲେ ଟିକେ ସିଝବା ମସଲାଟା, ନାହେଁ ତ କିନି ମସଲା ମସଲା ଗନ୍ଧସି ଗୁଟେ ଗୁଟେ ତୁନ୍ ଶାଗ୍, ଭଲ୍ କରି ମସଲାଟା ଭାଜି ନାଇଁ ହେଇଥିବା ବେଲେ। ତ ଦେଖୁନ୍, ପାତଲ୍ ଘଣ୍ଟାଟା ପୁରା ବିଲିଗଲା। ତାର୍ ପରେ ଭାଜଲା ଭେଣ୍ଡି ଯେନ୍ ମୁଇଁ ଉଲ୍ଚିଥିଲି ଭାଜି କରି, ସେଟାକେ ରୁକିଦେଲି। ଆଉ ଇଆଡ଼େ ମୁଇଁ ଯେନ୍ ଆଲୁ ଆଉ ଖଡ଼ା ସିଝେଇଥିଲି, ସେଟାକେ ବି ଏଥି ଦେଇ ଦଉଛେଁ ମସଲାଟା ଭାଜି ହେଇଗଲା ପରେ। ତାର୍ ପରେ ଦେଖୁନ୍, ଇଟା ଭଲସେ ମିକ୍ସ କରିଦେମି। ଆଉ ସତେ ବହୁତ ହି ଟେଷ୍ଟି ଲାଗ୍‌ସି ଇ ଖଡ଼ା ଖାଏବ ବେଲେ। ଆପଣମାନେ ଖାଇଛନ୍ କି ନି ଯେ ବି ବତାବେ। ମୋର୍ ମା ଘର୍ ଆଡ଼େ କିନି ଏନ୍ତା ଖଡ଼ା ନାଇଁ ମିଲେ। ଆଉ ସେ ଖଡ଼ା ମିଲସି, ସେ ଲହ ଖଡ଼ା ଯେନ୍ ତରକାରୀ କରିକିରି ଖାଏସନ୍ ଯେ, ଆଉ ଏନ୍ତାଟା ନାଇଁ ମିଲେ ଭାଜିରଟା। ତ ଆପଣମାନଙ୍କର୍ ଆଡ଼େ ମିଲସି କି ନି ଯେ ବି ବତାବେ ମତେ। ତ ଦେଖୁନ୍, ଇଟା ମୋର୍ ଭେଣ୍ଡି ଖଟା ରେଡି ହେଇଗଲା। ଏଥି ମୁଇଁ ପାଏନ୍ ଦେଇଦେମି ଇହାଦେ ଟିକେ। ଆଉ ହଲ୍ଦି ହୁଲ୍ଦା କିଛି ନାଇଁ ଦେଇନ। ମୋର୍ ମା ଗାଏଲ୍ ଦେସି, ହଲ୍ଦି ମୁଇଁ ଯେବେ ବି କେନ୍ସି ତୁନ୍ ଥି ନାଇଁ ଦେମି କିନି ବେଲେ ମୋର୍ ମା କହେସି, ଯାହାର୍ ଘରେ ମରି ହେଇ ଯାଇଥିସନ୍, ସେମାନେ ହଲ୍ଦି ନାଇଁ ଦିଅନ୍। ଆଉ ହଲ୍ଦି ଟିକେ ହେଲେ ଥିପେ ହେଲେ ନା ମାତ୍ରକେ ହେଲେ ପକାବୁ ବୋଲିକିରି। ତ ଫିର୍ ଭି ମୁଇଁ ଘାଏ ଘାଏ ପାସରି ଦେସି। ତ ଦେଖୁନ୍, ଏଟାକେ ଏଖେନ୍ ଫୁଟବାର୍‌କେ ଦେମି, ତାର୍ ପରେ ରେଡ଼ି ହେଇଯିବା ଭେଣ୍ଡି ପାତଲ ଘଣ୍ଟା। ଆଉ ତାର୍ ପରେ ମୋର୍ ଭଜା ବି ଇଆଡ଼େ ରେଡ଼ି ହେଇଗଲାନ। ଦେଖୁନ୍, କେତେ ସୁନ୍ଦର ହେଇକିରି ଲାଲ୍ ଜର୍ ଜର୍ ହେଇକିରି, ଭଜାଟା ଲାଲ୍ ଜର୍ ଜର୍ ହେଇକିରି ହେଲେ ଯାଇକିରି ଭଲ୍ ଲାଗ୍‌ସି। ଆଉ ଆଜକା ଟାଇମ୍ ହେଇ ବସଲାନ, ଏଟା 9 ବଜବା, 9 ବଜିଗଲାନ। ଆଉ ଦିନେ ବହୁତ ଲେଟ୍ ହେସି, ଆଜକା ଟିକେ ଜଲ୍ଦି ହେଇଛି ଖାନା ପିନା ମୋର୍। ତ ଦେଖୁନ୍ ଇଟା, ଆଉ ଉସରାମି ତ ବଲସିଁ, ସବୁଦିନ ଭାବସିଁ କି ବଢ଼େ ପୁରୁ ରାନ୍ଧି ଦେମି ବୋଲିକରି, ହେଲେ କାଏଁ କାଏଁ କାମ୍ ଇଆଡ଼୍ ସିଆଡ଼୍‌ର କାମ୍ ହେଇଯିସି କିନି ବେଲେ ସେଟା ରହିଯାଏସି ନ। ତ ମା'କେ ଦେଇଦେମି, ଆଉ ଆମେ ଦୁହି ଲୋକ ଥିଲେ ଚଲସି ଯେତେବେଲେ ଖାଇଲେ ବି, ବାକି ମା ଯେତେବେଲେ ଆମର୍ ଆଡ଼େ ଥିସନ୍ କିନି, ମତେ ଭଲ୍ ନାଇଁ ଲାଗେ ଲେଟ୍‌ରେ ଖାଇବାର୍‌କେ ଦେବାର୍‌କେ। ଦୁଇପହରରେ ବି ଦେଖ 1:30 ବଜି ଯାଉଛି, ଆଉ ରାତି ଫିର୍ 9-10 ବଜି ଯାଉଛି ବେଲେ ହେଥିଲାଗି ମତେ ଭଲ୍ ନାଇଁ ଲାଗେ। ହେନ୍ତା ତ ମା କୁଦା ନର୍ଦା ଖାଇକେ ଦିଅ ବୋଲିକରି ନାଇଁ କହନ୍, ବାକି ଫିର୍ ବି ନିଜକେ ଗୁଟେ ଭଲ୍ ନାଇଁ ଲାଗେ କହ, ନାଇଁ ତ କିଛି ନାଇଁ। ତ ଇହାଦେ ଟାଇମ୍ ହଉଛେ 9, ଆଉ ମୁଇଁ ଦଉଛେଁ ଏଇଟା ମା'କେ ଖାଇବାର୍‌ଟା। ସବୁ ଭାତ୍ ତୁନ୍ ହେଇଗଲା, ତ ଦେଇ ଆଏସି। ତାର୍ ପରେ କିନି ମତେ ଟିକେ କାମ୍ ଅଛି, ଲିଆ ମା ଘିନି ଆନିଛନ୍, ଯେନ୍ଟା କି ଲିଆ ବରି ବନାବାର୍ ଲାଗି। ତ ସେଟାକେ ବାଛିମି, ଦିନ ବେଲେ ଟାଇମ୍ ତ ହେବାର୍ ନାଇଁ, ତ ରାତି ନ ଇହାଦେ ମୁଇଁ ଗୁଡ଼ାଦୁ ବାଛି ନେମି, ସବୁ ନାଇଁ ପାରଲେ ବି। ତ ପହେଲା ଦେଇଦେସି, ମା'କେ ଖାଇକେ ଦେଇଦେଲେ କିନି ତାହାର ମତେ ଫୁରସତ୍ ଲାଗ୍‌ସି। ତ ଦେଖୁନ୍, ଇଟା ମା ଲାଗି ମୁଇଁ ବାଢ଼ି ଦେଇଛେଁ, ଆଉ ଅରୁଆ ଭାତ୍ କରିଥିଲି। ରାତି ପ୍ରାୟ ମୁଇଁ ଅରୁଆ ଭାତ୍ ହିଁ ରାନ୍ଧସିଁ। ଦିନ ବେଲିଆ ମୁଇଁ ଉଷୁନା ଭାତ୍ ରାନ୍ଧସିଁ, ଆଉ ରାତି ଇଥିର୍ ଲାଗି ଅରୁଆ ରାନ୍ଧସିଁ ଯେ କିନି ଗ୍ୟାସ୍ ବି ଟିକେ ବଚି ଯାଏସି। ତାର୍ ପରେ ଇଟା ମହାରାଜ ଆଉ ମୁଇଁ ବସିଛୁଁ ଖାଇବାର୍ ଲାଗି। ଦେଖୁନ୍, ଆଉ ଖାଇ ଖୁଆ ସାରିକରି ତାର୍ ପରେ ମୁଇଁ କିନି ଲିଆ କାଙ୍କଡ଼ା ଗୁଡ଼ାଦୁ ବାଛିଥିଲି, ଆଉ ବାକି କପଡ଼ା ଲତା ବି ଗଦାଲା ହେଇଥିଲା, ଯେନ୍ଟା କି ମୁଇଁ ଚଉତି ଚଉତା କରି ରଖିଥିଲି। ତ ଆଜିର୍ ମୋର୍ ଡିନର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା ବତାବେ କି ମୁଇଁ ହେନ୍ତା ତ ପ୍ରାୟ ଦିନ ବେଲିଆ ଭିଡ଼ିଓ ଛାଡ଼ସିଁ, ତ ଆଜକା ଦିନ ବେଲେ ମୁଇଁ କିଛି ବି ଭିଡ଼ିଓ ସୁଟ୍ ନାଇଁ କରିଥାଇ, ତ ହେଥିଲାଗି ମୁଇଁ ରାତିର୍ ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ଅପଲୋଡ଼ କଲି, ସେୟାର କଲି। ଆଉ ଦେଖୁନ୍, ଏଇଟା ଖଡ଼ା ଆଉ ଆଲୁ ବହୁତ ଟେଷ୍ଟି ବନିଥିଲା। ଆଉ ଖଡ଼ାକେ କିନି ମହାରାଜ ମତେ କହୁଥିଲେ କି ଖଡ଼ାକେ ଚାବି ଚାବିକିରି ତାର୍ ସବୁ ରସ୍‌କେ ପିଇସନ୍, ହେଲେ ଭଲ୍ ଲାଗ୍‌ସି କହିକିରି। ହେଲେ ମୁଇଁ ହେନ୍ତା ନାଇଁ କରେ, ମୁଇଁ ଖାଲି କିନି ଟିକେ ସେ ଏନ୍ତା ଇଏ କରିକିରି ନାଇଁ ଖାଏସନ୍ କେଁ, ହେନ୍ତା ଖାଏସି। ତ ଚାଲୁନ୍ ଇ ଭିଡ଼ିଓକେ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବାଟା ନାଇଁ ଭୁଲବେ, ନୂଆ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ବି ଦବେଇ ଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରବେ। ରଖୁଛେଁ, ଦେଖା ହେମା next video. Tata, good night.